ଜୟ ଜଗନ୍ନାଥ। ମୁଇଁ ସିଦ୍ଧାନ୍ତ ସ୍ୱାଗତ କରୁଛେ ଆପଣକେ ଆମର ଚ୍ୟାନେଲ ଅଗ୍ରିଆ ପିଲା ଭ୍ଲଗ୍ସ ଥି। ଆଉ ଇଟା ହଉଛେ ସକାଲର 9 ବଜି ଗଲାନ। ଇଦି ମୋର୍ ମା ଗାଧେଇ ବୁଡ଼ି ଯିବାର ଉଯୋଗ ଧରୁଛନ୍। ଆଉ ଏଖେନ୍ ନା ଆମର ଖପରା ରୁଟି, ଇଟା ବବରା ପିଠା ହେଇଗଲାନ। ଏଖେନ୍ ମୁଇଁ ଆଉ ରାଘବ ବସିକରି ଇଠାନେ ଖାଏମୁ। ପହେଲେ ନୁ ତ ଚକେଲ ରୁଟି ଗୁଟେ ଲେଖା ପେଲିଥିଲେ ଆଉ ହେଟା ଖାଇଥିଲୁ, ବାକି ଇଠାନେ ଫେର୍ ଇଟା ବସିକରି ଖାଏମୁ ଏଖେନ୍। ଆଉ ଆମର ନନୀ ଇଠାନେ ବସିକରି ଗେତରୁଛେ, କାଏଁଟା ଗୁଟେ କେତରୁଛେ ମିଟୁ ଲେଖେ। ମୁରହିକେ ସେ ତାର ଚାମୁଚ ଥି ଖାଉଛେ ଯେ ଏ ବିଚରି ନି ପାରବାର ନ କେଁ। ଏ ନନୀ, ଖୁଏଇଦେବି କେଁ? ଏ ବୁଇ, ଖୁଏଇଦେବି କେଁ ଲୋ? ସମ୍ବଲପୁରୀ ନି ଜାନେ ବିଚରି, କେଁ କରବା, ହଁ କହେସି। ହିନ୍ଦୀ ଜାନସି, ହିନ୍ଦୀ, ଆମର ନନୀ ହିନ୍ଦୀ ଜାନସି ଗା। କାଁ କରବା କହ? ଆଉ ତୁଇ ହେଟାକେ ନି ଲାଗବୋ ବୁଆ, ହେଟାକେ କାଁଜେ ଲାଗୁଛୁ? ଜୁହାର ଗୋ ମା। ଖୁସ୍ ଥ, ଖୁସ୍ ଥ। ଜୁହାର, ଜୁହାର, ଜୁହାର। ଖୁସ୍ ରହ, ଖୁସ୍ ରହ, ଖୁସ୍ ରହ। ହଁ, ହଁ। ଗାଧି ଯିବ? ଆସ, ଖପରା ରୁଟି ଗୁଟେ ଖାଇଦିଅ ମା। ନି ଗୋ, ବ୍ରଶ କରଲେ ତ ଖାଇବୁ। ବ୍ରଶ ନିହା କର? ନାଇଁ, ନାଇଁ। ହଁ, ବେଲେ ମୁଇଁ ଖାଏସି ତେନେ। ଏ ବୁଆ, ଇଟା 3 ଦିନ 4 ଦିନ ନୁ ଆଏଜ୍ କା ପୁରା ପାଏନ୍ ଟା ଟିକେ ଛାଡ଼ଲା। ନାଇଁ ତ ଯେନ୍ ସକାଲ ନୁ ଉଠବ କି ଝପୋ ଝପୋ ରଝୋ ରଝୋ ବର୍ଷି ଦଉଥିଲା ପାଏନ୍ ଯେ ବୁଆ, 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 କାଏଁ ଏଟା? ଆଏଜ୍ କା ଖରା ଦଉଛେ, ଇଏ ମଜା ଲାଗୁଛେ ଗା ବଇସେ ଯେ ମାଏ କି। ଲେକିନ୍ ଏନ୍ତା ମଜା ଲାଗୁଛେ, କେନ୍ତା କହେତି ତୁମକେ, କେନ୍ତା ବତାତି, କେନ୍ତା କେତେ ଖୁସ୍ ଅଛେ ଯେ ବତଉଛେ, ଗୁଏର୍ ଖୁସ୍ ଅଛେ। ଏ ବା, କାଁ କହୁଛ ବୁଆ? ଏ ବୁଆ। ପେଟ୍ ଭରା ରୁଟି କୁଟି ଦେଇଛୁ, ଖପରା ରୁଟି, ଖରା ଥି ଏଖେନ୍ ବସି ଦେବ, ଇଏ ବୁଆ ରଜା ଠାଟ୍ ଥି, କିଏ କାଏଟା କହିଦେବା କେ? ପକଡ଼ୋ। ରିୟା। ଇ ଶୀତ୍ ମାସେ ହେଲେ ଏନ୍ତା ମହି ଲାଇ ଖାଇ ଭଲ୍ ଲାଗ୍ସି ତୁମକେ ନାଇଁ ଗୋ ମା? ଏ ବୁଆ, ଜାଡ଼େ ଠନ୍ ଠନେଇ ଦେବା। ଖାଇବ ଗଣ୍ଡା ହେତ୍କି। ହେଲ୍ ଖାଇକରି ନି ଦୁଇ ଟିକେ ଶୁଇ ପଡ଼ସି ଗା କହେଲି, ଆଉ ଟିକେ ଶୁଇ ପଡ଼ିଥିଲି। ବେଲେ ଶୁଇକରି ଏଖେନ୍ ଉଠଲି ଆଉ ଦେଖୁଛେଁ ଯେ ବେଲ୍ ବୁଡ଼ି ଗଲାନ। ହେଁ? ସେନୁ ମୋର୍ ମା କେ ପଏସା ମାଗଲି ଖାଏବାର୍ ଲାଗି ରେ, ଗୁପଚୁପ୍ ଟିକେ ଖାଇଯିବି ଗୋ ମା, ପଏସା ଦେ କହିକରି କହେଲି। ବେଲେ ମା କହୁଛେ, ଇ 2 ବଜରୁ ଦେଖଲା ବେଲେ ଯେ ବାଦଲ କରିଛେ, ସେନୁ ଘଡ଼ି ଦେଖୁଛେ ଯେ 2 ବଜୁଛେ। ଇଏ ବୁଆ, ଫିର୍ ବି ତ ମନ୍ ଲାଗଲାନ ଗୁପଚୁପ୍ ଖାଇ। ବାକି କାଁ କରବ, ଇଠାନେ ବର୍ଷା ଦିନେ ସେ ଗୁପଚୁପ୍ ବାଲା ଗୁପଚୁପ୍ ନି ନିଏ। ଅଡ଼ୁଆର୍ ବୁତାଗରା କହେବେ। ଇଠାନେ हमर माता ଦେଖୁଥା ଦେ, हमर माता गौ माता ଅଛନ୍। ହ୍ୟାଲୋ ମା, କାଁ କହୁଛ? ଖାଲି ତ ଖାଲି ମାରବାର୍ ବୁଦ୍ଧି, ଏନ୍ତା ମାରକଡ଼ିଆନ୍ ଶିଖି ଯାଇଛେ। ହେନ୍ତା ନାଇଁ ହତ୍ ଗୋ, ଟିକେ ଦେଖିକରି ଖାଲି ବେଲେ ମାରବାର୍, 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 କେତେ ମାରି ମନ୍ ଲାଗ୍ସି ଯେ ବୁଆ ଗୋ। ହ୍ୟାଲୋ। ହସ୍। ଘର୍ ନୁ ବାହାରଲି ବେଲେ ଏଇ ରକମ୍ ଦେଖ, ମାର୍ ଲଢୁଛନ୍ ବେଟେ। ହେଁ, ଦଦା ଭାଇ ଖୋ ପାଇଛନ୍ ବେଟାକେ ଆଉ ବଢ଼ିଆ ସାଙ୍ଗ ଯୁଡ଼ିଟେ ହେଇଯାଇଛନ୍। ହଁ, ଆମର୍ ମୁଦଗୁ। ବିଜୟ ହାଫ୍ ମାଇନ୍, ରାଘବ Bijay half mine. Same to you, not same to you, are a half mine. Raghav is a half mine. देखना, चलो। हमारा किचन में है। हैं? किचन में है। ସକାଲେ ଯେନ୍ ଦେଖେଇଥିଲି କି ନି, हमर ମୋର୍ ଦଦା ବହୁ ଯାଇଥିଲେ ତେହେରିନ୍ ବସ୍ ଥି। ସକାଲୁ ସକାଲୁ 6 ବଜେ ବା ଗାଡ଼ି ଥି ଯାଇଥିଲୁ। ଇଠାନ୍ ହେ ବସ୍ ବସ୍ ଷ୍ଟାଣ୍ଡ ଯାକରି ଗୋଡ଼ ଗୁରା ପୁରା ଥଣ୍ଡା ହେଇକିରି ବରଫ ହେଇ ଜମି ଯାଇଥିଲା, ହାତ ଗୁରା ଯେ ନି କୁହ ଏଡ଼େ ଥଣ୍ଡା। ବେଲେ ଦାଦା ଆଉ ଫେର୍ ରିଟର୍ନ ଆଉଛନ୍ ଏଖେନ୍, ଉଜଲପୁର ଯାକର ନେଇ ଯିମା ଚଲ, ମଜା ଲାଗ୍ବା। ଯାଉଁ ଚଲ, ଏକା ସଙ୍ଗେ ଯିମା। ଥିବ, ନି ଯିବ, ଏକା ସଙ୍ଗେ ଯିମା, ହେଲା, ଚଲ, ଚଲ, ଚଲ। ଇଟା ଦେଖ, ମୋର୍ ଦାଦାର CBZ ଗାଡ଼ି ଏ, ଏକ ନମ୍ବର, ଏତ୍କି ସୁନ୍ଦର ଅଛେ ମାଏ କି କେନ୍ତା, ଆଉ ପୁରା ଟିକେ ଏଠି ଦେଖ କି ଉଁ କରସି ଆଉ ପୁରା ଘଁ ଘଁ କରିକରି ଚାଲି ବସ୍ସି କହ। ବେଲେ ମୁଇଁ ମୋର୍ ହୁଡି ଫୁଡି, ଜିନ୍ସ ଫିନ୍ସ, ଜୁତା ମୁଜା ପିନ୍ଧିକରି ଟିପ୍ ଟାପ୍ ହେଇକିରି ପୁରା ଇଟା ରେଡି ହେଇକିରି ଯାଉଛେଁ। ଦେଖ ତ, ମୁଇଁ ଭିଡିଓ ଟିକେ କରି ଭୁଲେଇ ଛାଡ଼ଲି ଯେ। ହେଁ, ନିଜର୍ ଭିଡିଓ ଟିକେ କରବାର୍ ଥିଲା କିନି, ଫଟୋ ରେଡି ହେଇ ସାରଲି ଆଉ ବେଲେ ଭୁଲେଇ ଛାଡ଼ଲି ହେଟା। ବାକି କିଛି ନି, ଫେର୍ ରେଡି ହେଇଯିମା। ନିଜର୍ ତ ଦେହେଁ, ପ୍ୟାଣ୍ଟ କୁର୍ତ୍ତା ବି ନିଜର୍ ଏ, କେନେ ଭଡ଼ା ମାଗି ଲାଗୁଛେ ଯେ ଭଡ଼ା ଆନବାର୍, ଭଡ଼ାଟା ଦେବା ଟେନସନ୍ ଥିତା। ନିଜର୍ ପ୍ୟାଣ୍ଟ କୁର୍ତ୍ତା ପିନ୍ଧମା, ରେଡି ହେମା, ଫେର୍ ଭିଡିଓ କରି ପକାମା, ହେତି କେନ୍ତା ଟେନସନ୍ ନି ନ ହେଥିର୍ କହ। ଆଉ ଇଟା ଦେଖ, ଜାତେଲ୍ ଜାତେଲ୍ ଇଟା ମା ଚନ୍ଦଲି, ଆମର୍ ମା ଚନ୍ଦଲି ମାର୍ ପାହାଡ଼ ଆସିଗଲା। ଏଖେନ୍ 14 ତାରିଖ ମକର୍ ପୂଜା ହେବା କହେବ, ଇଠାନେ ଭିଡ଼୍ ହେବେ। କୋଭିଡ୍ ଲାଗି କେନ୍ତା ହେବା କେ ଜାନେ, ବାକି ମୋର୍ ମା ଉପରେ ଗୁହେର୍ ଶ୍ରଦ୍ଧା। ମୋର୍ ମା ନେକେ ମୁଇଁ ସବୁବେଲେ ମୁଡ଼ିଆ ମାରସିଁ, ଯେତ୍କି ବେଲେ ଯିସି ଆଏସି, ମୋର୍ ମା କେ ଜୁହାର୍। ଆଉ ଇଟା ଦେଖ, ପହଞ୍ଚି ଗଲି ଷ୍ଟେଟ୍ ବ୍ୟାଙ୍କ ATM କେ, ଟିକେ ଉତରିଛେଁ। ଦୁରକୁଟ ପଏସା ରେ ବୁଆ, ବହୁତ ପଏସା। 200 ଟଙ୍କା ଉଠାବି କହେଲି ଯେ ନି ଉଠଲା ପରେ କାଏଁ କହେବ, କାଏଁ ATM ଏ ଯେ। ଘର୍ ପହଞ୍ଚୁନ୍ ପହଞ୍ଚୁନ୍ ବେଲ୍ ବୁଡ଼ି ଗଲା ବୁଆ। ଏଖେନ୍ ଆଇଲି କି ମା କେ ଦେଖଲି, ମା ଇଏ ବା, ମୁଇଁ ନି କହିଥିଲି ନ ଇଟା, ଲେକିନ୍ କହୁଛେ ଦେଖ, ମୋର୍ ମା ତାଙ୍କର୍ ଯେନ୍ ଗ୍ରୁପ୍ ଥିଲେ, ତାପନେ ପଢୁଥିଲେ ମାଟ୍ରିକ ଲୋଚନ ହାଇସ୍କୁଲ, ମୁଇଁ ବି ପଢିଛେଁ ଏଠାନେ ଲୋଚନ ହାଇସ୍କୁଲ। ଆମର୍ ଦର୍ଲିପାଲି ଥି ଅଛେ, ଇଏ ବା ଦର୍ଲିପାଲି ସହର ହେଇଗଲା ଆମର୍। ଆମର୍ ଦର୍ଲିପାଲି ଥି ଅଛେ ଲୋଚନ ହାଇସ୍କୁଲ, ବେଲେ ହେଠାରେ ପଢିଥିଲେ। ଆଉ ତାକର୍ ସାଙ୍ଗ ବ୍ୟାଚମେଟ୍ସ ଯେତ୍କି ଥିସନ୍, ସବକର୍ ସଙ୍ଗେ ମିଶିକରି ଏନ୍ତା ଗପୁଛନ୍ ଯେ, ଏନ୍ତା ଗପୁଛନ୍ ଯେ, ଏ ବୁଆ ନି କହ, ମୁଇଁ ଯେତ୍କି ବେଲେ ଫୋନ୍ କଲେ ଟକିଂ ଟୁ ସମୱାନ୍ ଏଲ୍ସ କହେସି। ବେଲେ ଏତରା ଫୋନ୍ ଫୁନା ନି କରେନ। ଘରେ ଅଛେ ବେଲେ ଆଉ କାଏ ଫୋନ୍ କରବି? ଓ, ବୟସ ତ ଦେଖୁଛେ। ଆଉ ହେନ୍ତା କଥା ଏ। ଏଖେନ୍ ଖାନା ପିନା ହେବା, ଯାଇଥିଲି ଦାଦା ଆଉ କେ ଆନି, ଦାଦା ଆଉ ପଲେଇ ଆଇଲେ ନ। ଚେଞ୍ଜ ଫେଞ୍ଜ କରିକରି ଫେର୍ ଏଠାନେ ଏଖେନ୍ ଅଛେ। ଆଉ ଯୋଦ୍ଧା ଅକବର ଚଲୁଛେ। କାଁ ହେଲା ଯେ ତାଡ଼କା ଅସୁରାନ୍ ଲେଖେ ହସୁଛେ ବୁଆ? ଆବ ଶୁଇବୁ, ଯା ଶୁଇବୁ ଯା। କାଁ ହେଲା ଯେ ଏନ୍ତା ହଉଛୁ? ଶୁଇବୁ ଯା। ଆମର୍ ନନୀ କେ ଦେଖ ବୋ, କାଁ କରୁଛେ, କେନ୍ତି ଅଛେ ଯେ। ଇଏ ବୁଆ। ଏ ବୁଢ଼ୀ। ଏ ବୁଢ଼ୀ। କାଁ କରୁଛୁ ନି? ଏ ନନୀ। ମାମି, ମାମି। I Hope ଆପଣଙ୍କୁ ଇ ଭିଡିଓଟା ଭଲ୍ ଲାଗିଥିବା। ଭଲ୍ ଲାଗଲା ଯଦି ଭିଡିଓକେ ଏକ ଲାଇକ୍ କରିଦେବେ, ଚ୍ୟାନେଲ୍ ଥି ଯଦି ନୂଆ ଥିଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଆଉ ଭିଡିଓକେ ଲାଇକ୍ କରୁନ୍। Thank you so much for watching. Bye, have a good night. ଆଜ୍ଞା, ମୁଇଁ, ଏ ଚୁପ୍ ରହ ନେବ, ଏ ଚୁପ୍ ରହ। ଆଜ୍ଞା, ଆପଣକେ, ମାନେ, ସରି, I Hope, ଚୁପ୍, ଏ ପଶୁ, ଏଇ, ଚୁପ୍। ଛେ।